ହେଲୋ ସାଙ୍ଗମାନେ, ଚାଲୁନ୍ ଆଜିକା ବନାମା ବିନା ଖୋୟାରେ ଗୁଲାବ ଜାମୁନ। ସେଟା ଫିର୍ ପୁରା ମାର୍କେଟ ବାଗି ସ୍ପଞ୍ଜି ଆଉ ପୁରା ସଫ୍ଟ ବନବା। କାହା କାହାକେ ଗୁଲାବ ଜାମୁନ ପସନ୍ଦ ଯେ ମତେ କମେଣ୍ଟରେ ବତାବେ। ତ ଗୁଲାବ ଜାମୁନ ବନାବାର୍ ଲାଗି ଦେଖୁନ୍, ମୁଇଁ କଢ଼େଇରେ ନେଇଗଲି ଚାମଚେ ବାଗି ଇଟା ଘିଏ। ଘି ଜାଗାରେ ଆପଣମାନେ ତେଲ ବି ୟୁଜ୍ କରିପାରବେ। ତାପରେ ମୁଇଁ ଦେଖୁନ୍ ସେନୁ ନେଇଯାଉଛେ ଇଟା କପେ ବାଗି ସୁଜି। ଇହାଦେ ସୁଜିକେ ଘି ସାଙ୍ଗେ ଭଲସେ ଟିକେ ମିକ୍ସ କରିଦେମା। ଏଟାକେ କଲର୍ ଚେଞ୍ଜ ହେବାର୍ ତକ୍ ଭାଜବାର୍ ନାଇନ, ଜଷ୍ଟ 2ରୁ 3 ମିନିଟ୍ ଟିକେ ଭାଜି ଦେଇ ସାରଲା ପରେ ଇହାଦେ ଇନୁ ମିଶାମା 2 କପ୍ ଗୁରସ୍। କପେ ସୁଜିକେ 2 କପ୍ ଗୁରସ୍, ଏନ୍ତା ନାପି କରି ନେବି, ବହୁତ ହି ବଢ଼ିଆ ବନବା ପୁରା। ତାପରେ ଗୁରସ୍ ସାଙ୍ଗେ ଦେଖୁନ୍ ସବୁ ସୁଜିକେ ଭଲସେ ଟିକେ ଇହାଦେ ମିକ୍ସ କରିନେମା। ଦେଖୁନ୍, ସୁଜି ପୁରା ଯେତେବେଲେ ଏନ୍ତା ଟାନ୍ ହେଇଯିବା ନା, ତାପରେ ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେମା ଆଉ ଢକ୍କନ୍ ଲଗେଇ କରି ଏଟାକେ ଛାଡ଼ିଦେମା ଅଧା ଘଣ୍ଟାର ଲାଗି, ଟିକେ ଯେନ୍ତା ସୁଜି ଭଲସେ ଫୁଲିଯିବା। ସେଥିର୍ ଭିତରେ ଦେଖୁନ୍, ମୁଇଁ ବନେଇ ଦଉଛେଁ ଇହାଦେ ଇଟା ଚାସ୍ନି। ଚାସ୍ନିରେ ନେଇଛେଁ କପେ ବାଗି ଚିନିକେ କପେ ବାଗି ପାଏନ୍। ଇହାଦେ ଚିନିକେ ଭଲସେ ପାଏନ୍ରେ ମେଲ୍ଟ ହେବାର୍କେ ଦେମା। ସେନୁ ମୁଇଁ ନେଇଗଲି ଦୁଇରୁ ତିନିଟା ଇଲାଇଚି କୁଟି କରି, ତାର୍ ଉପରେ ପକେଇଦେମା କେଶର ଦୁଇ ତିନିଟା ଧାଗା। ତାପରେ ଦେଖୁନ୍, ଚାସ୍ନି ଭଲସେ ଫୁଟିଗଲା, ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେମା। ଆଉ ଇହାଦେ ଯେନ୍ ସୁଜିକେ ଢାପିକି ରଖିଥିଲା, ସେଟା ବି ଥଣ୍ଡା ହେଇଗଲାନ, ସୁଜି ବି ଭଲସେ ଫୁଲି ଯାଇଛେ। ତ ତାହାକେ ଗୁଟେ ପ୍ଲେଟ୍ରେ କାଢ଼ିଦେମା। ଆଉ ଇହାଦେ ହାତେ ଟିକେ ତେଲ୍ ଲଗେଇ କରି ଏଟାକେ ବହୁତ ହି ବଢ଼ିଆ ସେ ଚିଟକି ଦେମା ପୁରା ଚିକନ୍ କରି କରି। ଆଉ ଏଥିର୍ ଉପରେ ଟିକେ ବାଗି ମିଶାମା ଆମେ ଅମୁଲର ପାଉଡର। 2ରୁ 3 ଚାମଚ ଅମୁଲର ପାଉଡର ମୁଇଁ ନେଇଯାଇଥିଲି, ସେଟାକେ ତାର୍ ଉପରେ ଦେଇଦେଲି ଟିକେ ବାଇଣ୍ଡିଂ ଭଲ୍ ହେବା ବୋଲିକରି। ଆଉ ଇହାଦେ ହାତେ ଭଲସେ ଚିଟକି ଚିଟକି କରି ପୁରା ଚିକନ୍ କରିଦେମା, ଯେନ୍ତା କି ଗୁଲାବ ଜାମୁନ ବିଲକୁଲ ବି ନାଇଁ ଫାଟେ, ପୁରା ଗୋଲ ଗୋଲ ବନିକି ରେଡି ହେବା। ଦେଖୁନ୍, ପୁରା ବଢ଼ିଆ ସେ ମୁଇଁ ଚିଟକି ଦେଲି 5ରୁ 6 ମିନିଟ୍ ତକ୍। ଆଉ ତାପରେ ଇହାଦେ ଛୋଟ ଛୋଟ ଗୁଲା ମାନେ କରିକରି ଚିକନ୍ ଚିକନ୍ କରି ପୁରା ଗୁଲାବ ଜାମୁନ ଆମେ ବନେଇ ପକାମା। ପହଲା ଦେଖୁନ୍, ଦେଖେ ସାନ୍ ସାନ୍ କରି ମୁଇଁ ଇଟା ଭାଙ୍ଗି ଦଉଛେଁ, ଆଉ ତାପରେ ହାତେ ତେଲ୍ ଟିକେ ଭଲସେ ଲଗେଇ କରି ଗୋଲ ଗୋଲ ସେପ୍ରେ ବନେଇ ପକାମା। ଆପଣମାନେ ଯେନ୍ତା ସେପ୍ରେ ଚାହେବେ ସେ ସେପ୍ରେ ବନେଇ ପାରବେ, ଲମ୍ବା ହଉ, ପୁରା ଗୋଲ ହଉ, ଟିକେ ଚେପ୍ଟା ହଉ, ଯେନ୍ତା ସେପ୍ରେ ବନାବାର୍ ଚାହେବେ ଆପଣମାନେ ବନେଇ ପକାବେ। ତ ଦେଖୁନ୍, ମୁଇଁ ଗୋଲ ଗୋଲ କରିକି ଟିକେ ଟିକେ ଏନ୍ତା ଚେପ୍ଟା କରିଦେଇଥିଲି, କେନ୍ତା କି ଭିତରେ ମଞ୍ଚ ନାଇଁ ରହେବା ବୋଲି। ତାପରେ ଏଇଟା ଦେଖୁନ୍, ଯେତେ ଥରରେ ଛାନି ହେବା ନା, ସେତିକି ମୁଇଁ ବନେଇ ପକେଇଥିଲି। ଆଉ ତେଲ୍କେ ତ ଆଗରୁ ସେ ଗରମ କରିଦେଇଥିଲି ନ, ବେଲେ ଗରମ ତେଲ୍ରେ ଦେଖୁନ୍ ସବୁ ଗୁଲାବ ଜାମୁନକେ ପକେଇଦେଲି ଇହାଦେ। ଆଉ ଚମଚ ଗୁଟେ ନେଇକରି ପୁରା ଧୀରେ ଧୀରେ କରି ଆମକୁ ଏଟାକେ ଉଲ୍ଟାବାର ଅଛେ। ତାପରେ ମିଡ଼ିୟମ୍ ଲୋ ଫ୍ଲେମ୍ ରଖିକରି ଦେଖୁନ୍, ମୁଇଁ ସବୁ ଗୁଲାବ ଜାମୁନକେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଛାନି ପକାଲି। ଇହାଦେ ରେଡି ହେଇଗଲା ଆମର୍ ଗୁଲାବ ଜାମୁନ। ତ ସେଟାକେ ଇହାଦେ ଗରମ ଗରମ ଚାସ୍ନିରେ ଆମେ ଇହାଦେ ପକେଇନେମା। ବେଶୀ କଲା କରବାର୍ ନାଇନ, ନାହେଲେ କଲା ଜାମୁନ ବାଗି ହେଇଯିବା। ଆମକୁ ଗୁଲାବ ଜାମୁନ ଯେହେତୁ ବନାବାର ଅଛେ, ତ ଗୋଲ୍ଡେନ୍ ବ୍ରାଉନ୍ କରିକି ଦେଖୁନ୍ ଦୁଇଥର ମୁଇଁ ଛାନି ପକାଲି। ଆଉ ସବୁକେ ଚାସ୍ନି ଉପରେ ପକେଇ କରି 30 ମିନିଟ୍ ତକ୍ ରଖିଦେଇଥିଲି। ତାପରେ 30 ମିନିଟ୍ ହେଲା ପରେ ଦେଖୁନ୍, ଇହାଦେ ଗୁଟେ ଗୁଲାବ ଜାମୁନ ଆପଣମାନଙ୍କୁ ମୁଇଁ ଦେଖେଇ ଦେଖୁଛେଁ, କେତେ ସଫ୍ଟ ବନିଥିଲା ପୁରା ଯେ ଚମଚରେ ଏନ୍ତା କାଟଲେ ନା ପୁରା ବହୁତ ହି ଆରାମସେ କଟି ଯାଉଥିଲା, ପୁରା ହାତେ ନେଲା ପରେ ପୁରା ପିଘଲି ଯାଉଥିଲା। ଦେଖୁନ୍, ଏଟା କେତେ ବଢ଼ିଆ ପୁରା ଫାଲ ଫାଲ ହେଇଯାଉଛେ। ମୁହେଁ ଦେଲା ପରେ ପୁରା ସଫ୍ଟ ପୁରା। ଦେଖୁନ୍, ପୁରା କେତେ ଜାଲିଦାର ହେଇଛେ, ଭିତରକେ ବି ସବୁ ଚାସ୍ନି ଯାଇଛେ। ତ ଏଇଟା ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆମର ବିନା ଖୋୟାରେ ସୁଜିର ଗୁଲାବ ଜାମୁନ ବନିକି ରେଡି ହେଇଗଲା, ସେଟା ଫିର୍ ବହୁତ ହି କମ୍ ଟାଇମ୍ରେ। ଆପଣମାନେ ଥରେ ଘରେ ଟ୍ରାଏ କରୁନ୍ ଆର୍ ମତେ କମେଣ୍ଟରେ ବତାବେ କି କେନ୍ତା ଲାଗଲା ଯେ। ତ ମୁଇଁ ରହୁଛେଁ, ଜୁହାର, ଜୟ ମା ସମଲେଇ।